ଆଗୋ ଦିଦି, ଜନ ଆନିଦେବ ମୋର ସୁନା ଗୋ। ବାବୁ ଗୋ। ହଁ, ହଁ। ହେବାଟା ତ ହେଲା। ଫେର୍ କାଣା ସେ ବାକି ରହେଲା? ମୋହରା ତ ଖାଏଲ। ହଁ। ଆର୍ ଗୁଟେ କଥା ଇନେ ଅଛେ। ଫେର୍ କଥାଟେ ଅଛେ? ହଏ। ବା, କାଁ କଥା ରେ ଦିଦି? ମୁତେ ତୁମେ ତ ସାକ୍ଷାତେ କୃଷ୍ଣ ଭଗବାନ। ହଁ। ହେଲେ ତୁମର ବାପା ନା କାଣା ଜାନିଛ? ମୋର୍ ବାପା? ହଏ। ମୋର୍ ବାପା ନା ତ ଇ ଦୁନିଆ ଜାନିଛନ୍। ମା, କହ ତ, କହ ତ, ତୁମର ବାପା ନା କାଣା ଯେ କହ ତ। ମୋର୍ ବାପା ନା କହେମି? ହଏ। ମୋର୍ ବାପା ନା କହେମି? ହଏ, କହି ଦିଅ ତ ତୁମର ବାପା ନା। ମୋର୍ ବାପା ନା ହଉଛେ ନନ୍ଦ ରାଜା। ଆର୍ ତାକର ବାପା ନା? ତାକର ବାପା ନା? ହଏ, ତାକର ବାପା ନା କାଁ? ବାଃ। ଅବ ତାକର ବାପା ନା ଫେର୍ କହିଲେ ମୋର୍ ଅଜା ନା। ତାକର ବାପା ନା? ମୋର୍ ବାପାର ବାପା ନା। ଏ, କହିଦେବା। ଏଟା ନାଇଁ ଚଲେ, ଏଟା ଡୁପ୍ଲିକେଟ ଟା, ଅରିଜିନାଲ ଟା କୁହ ଖୁଲି ଖୁଲା। ମୋର୍ ବାପା ନା ହେଲା ନନ୍ଦ। ତୁମର ବାପା ନା ନନ୍ଦ ରାଜା? ହଁ। ନନ୍ଦ ରାଜାର ବାପା ନା କାଁ? ସୁନନ୍ଦ। ତାକର ବାପା ନା କାଁ ନା? ବସୁନନ୍ଦ। ତାକର ବାପା ନା ଫେର୍ କାଁ ନା? ଦିଲୀପ ନନ୍ଦ। ହେଟା ନାଇଁ ଚଲେ, ଡୁପ୍ଲିକେଟ, ଅରିଜିନାଲ ଛାଡ଼। କେତେ ପୁରୁଷା ଏଟା ନେବ ଯେ? ଏଟା ପାଞ୍ଚ ପୁରୁଷ ଚାଲୁଥାଉ। ହଗୋ, ମୁଇଁ ହେତ୍କି ଦିନଟା କହି ପାରମି? ଆଗୋ, ଯଦି ନାଇଁ କହି ପାରବ ବୋଲେ ଖୁଲି ଖୁଲା ଦେଇକିରି ବାଟେ ବାଟେ ଯ, କ୍ୱାର୍ଟର କେ ପଡ଼ିଛେ ବା। ହଁ ଆଜ୍ଞା। ମୋର୍ ଅଜାକରଟା ସିନା କହି ପାରମି। ତାର୍ ବାପାର୍ ନା, ତାର୍ ବାପାର୍ ନା, ତାର୍ ବାପାର୍ ନା, ତାର୍ ବାପାର୍ ନା। ହେଟା ସୋର୍ ନାଇଁ କରବାର୍, କେନେ ସେ ରାଧା ଅଛେ, କେନେ ସେ ଚନ୍ଦ୍ରସେନାର ମାଇଝି ଅଛେ, ହେଟା କେନେ ସୋର୍ କରି ପାରୁଛ? ଆର୍ କେନେ ପାଉଁଜି ପିନ୍ଧିଛେ, କେନେ ନଥ ପିନ୍ଧିଛେ, ହେଟା କେନେ ସୋର୍ କରି ପାରୁଛ? ଆଗୋ ଦାଦା, ହେଟା କେନେ ସୋର୍ କରି ପାରୁଛ? ହେଟା ଟିକେ କହବ ବୋଇଲେ ତାହେଲେ ଗଲି, ନାହେଲେ ଖୁଲି ଖୁଲା କରି ବାଟେ ବାଟେ ଯାଅ। ମୁଇଁ ନାଇଁ ପାରେ ବବା। ଏଟା ଦେଖ ତ, ହେ ତୋର ବହକେ ସମଲା ସମଲି କର ଯଦି ପାରବୁ। ବୁହେ ନେ। ଏ ବୁଆ ହେନ୍ତା ବୋଇଲେ ଦେ ସିନେ କହି କୁହା ଦେ ବୁଆ କା। ମୁଇଁ ନାଇଁ ପାରେ ନା। ମହାପୁରୁ ହେଲେ ନେ ସବୁ କହେବେ କାଁ ଆଜ୍ଞା? ଆର୍ ହେନ୍ତା ହେନ୍ତା ଖାଲି ବଇଁଶୀଟେ ଧରିଦେବ, ମକୁଟଟେ ଭିଡ଼ି ଦେବ, ଆସିକରି ଷ୍ଟେଜରେ ଠିଆ ହେଇକରି ମୁଇଁ ବଇଁଶୀ ଧରିଛେ, ଫୁକୁଛେ, ମୁଇଁ କୃଷ୍ଣ ଭଗବାନ, ହେଟା ନାଇଁ ଚଲେ। ଦିଲୀପ, କେନ୍ତା କର୍ମା ରେ ପିଲା? ଏ ବା, କହିଦେ। କହିଦେ ବୋଇଲୁ ନ ତୁଇ ଫେର୍। ଏଟା ଫୋନ ଦେଖଉଛୁ କାହିଁକି? ଏନୁ ଫୋନ ଫାନ ଲଗା ରେ ବାବୁ ରେ। ଆମର ଗୁରୁ ନିକେ ଲଗା ନ ପଚରାମା। ହେ ପିଲା ଲାଜେ କା, ପେଟେ ଭୁକ ଥାଇକିରି କାଏଁ ଲାଜ? ସଭାରେ ନି କହିପାରୁ ମା, ଗୁରୁ ନିକେ ଫୋନ। ଯେ ଆଗୋ ଦାଦା, ତୁମର ମୋବାଇଲ ଟିକେ ଦିଅ ତ, ଗୁରୁ ନିକେ ପରେ ତାକର ଫୋନ କରବେ। ତାକର ଗୁରୁ ନିକେ କଲ କରବେ, ନାଇଁ ସେ ଜାନି ପରେ ପିଲା। ହେତିଲାଗି ତୁମର ମୋବାଇଲ ଟିକେ ଦେବ କାଁ ବୋଲୁଛେ। ଏ ବୁଆ। ମୋର ଦାଦା କହିଲେ ବାଟେ ବାଟେ ଯାଅ। ନାଇଁ କହିଲ ବୋଇଲେ। ଠିକ ବା। ଯଦି କହେମି ବୋଇଲେ ତମେ ଦୁଇ ଭାଇ ବହିନ ଯାଇକିରି ଆନିଦେବ କେଁ? ସିଓର ଯିମୁ, ସିଓର ଯିମୁ, ନା ଗୋ ଦାଦା? ପକ୍କା ଆନିଦେବୁ। କହିଦିଅ, ପକ୍କା ଆନିଦେବୁ। ଆର୍ ନାଇଁ କହୁଛ ବୋଇଲେ ଖୁଲି ଖୁଲା କି ଯ ନା ଦାଦା। ହେଲା? ଇଆଡ଼େ ମୋର ଭେନେଇ ଗଲା ଯିବେ ମୋର ସାଙ୍ଗେ। କହିଦେଲା ବୋଇଲେ ମୋର ଭେନେଇ ଗଲା ଯିବେ। ବାବରେ ଦିଲୀପ, ଏ ବୁଆ, ଇଟାକେ କାଁ ବେମାର ଧରିଛେ ରେ ରାତିର୍ 3 ବଜେ? ହେ ବେମାର, ହେ ପିଲାର ଜୀବନ ବରଂ ଯିବାର ନାଇଁ ଛାଡ଼େ ହେ ବେମାର। ଆଗୋ ମୋର ସିନା। ହେ। ତାହେଲେ କହିଦେମା। କହିଦିଅ। ବାବରେ, ତାହେଲେ ଟିକେ ବୁଝାବାକେ ପଡ଼ବା। ମୋର୍ ବାପାର ନା କହିଦେମି, ତାକର ବାପାର ନା କହିଦେମି, ତାକର ବାପାର ନା କହିଦେମି, ତାର୍ ଆର୍ ଗୁଟେ ବାପାର ନା କହେମି, ଆର୍ ଗୁଟେ ବାପାର ନା, ପାଞ୍ଚଟା ବାପାର ନା ପରେ କହେମି। ପାଞ୍ଚଟା ପରେ ପିଲା। କେନ୍ତା କହିବୁ? ହବ ଅଜା, ଅଜା ନୁ ଜେଜେ ବାପା ଏନ୍ତା କି ତିନିଟା କି ଚାରିଟା ସିନେ କହିପାରବୁ ହେଲେ। ଦିଦି ଗୋ, ତାହେଲେ ଟିକେ କହିଦେମା। ହଏ, ହଏ। ଆଗୋ ଶୁଣ ଆଗୋ ପ୍ରାଣ ଧନ, ମୁଇଁ କହୁଛେଁ ବୁଝାଇ। ଆର ମୋର ପିତା ନାମ ଆଗୋ, ଏ ଶୁଣ ମନ ଦେଇ। ଶୁନୁଥ ଗୋ ଦାଦା, ଶୁନୁଥ। ବାବରେ। ହଁ, ଜଲଦି ଡାକମି, ପଚରେଇ ଦେଇଛନ୍ ପରେ ଖାଲି କହିଦେସି। ଇଟା କହିଦେସି ଆଜ୍ଞା, ଡାକମି। ଯେହେତୁ ପଚରେଇ ଦେଇଛନ୍ ପରେ କହିଦେସି। କି ନି କହେ ପଲାମି କହୁନ୍। ହଁ, ଠିକ୍ ଅଛି। ମା ବୁଢ଼ୀ, ତାହେଲେ କହିଦେମା, ଆଗୋ ଶୁଣ ଆଗୋ ଦୁତି ସଖୀ, ଏ ଧନ କହୁଛେ ବୁଝାଇ। ଏ ଧନ ମୋର ପିତା ନନ୍ଦ ରାଜା, ଏ ଶୁଣ ମନ ଦେଇ। ହେ ଆଗୋ ନନ୍ଦ ରାଜାଙ୍କର। ପିତା ଅଟଇ ସୁନନ୍ଦ। ଆଗୋ ନନ୍ଦ ରାଜାଙ୍କର ପିତା ଅଟଇ ସୁନନ୍ଦ। ଆଗୋ ସୁନନ୍ଦ, ହେ ଆଗୋ ସୁନନ୍ଦଙ୍କର ପିତା ଆଜ୍ଞା, ହେ ବସୁଦେବ ନନ୍ଦ। ହେ ବସୁଦେବ ନନ୍ଦ ପିତା ଅଟଇ ସାନନ୍ଦ। ହେ ସାନନ୍ଦଙ୍କର ପିତା ନାମ ଆର ଅଟେ ଧୀର ନନ୍ଦ। ଆଗୋ ଏପରି ପାଞ୍ଚ ପୁରୁଷା ମୁଇଁ କହେଲି ବୁଝାଇ। ଏଇଟା ଗୋପାଳ କାଳେ ଧନ। ବାବୁରେ, ଇଟା କେନ୍ ଜାଗାରେ ଅଛେ ଜାନିଛ କାଁ? ଏ ବାବୁ, ଇଟା ପାଞ୍ଚଟା ଜଣ କହିଲେ ବୁଝି ବୁଝା ପାରଲେ କି ନା ପଚରା ତ? ଆଗୋ ଦାଦା, ବୁଝଲୁ? ହେଲା ନା? ଆଗୋ ଦିଦି। ପିଲା ଦୁଃଖ ମନା। ଗୁଟ ଗୁଟ କରି ନା ଧରୁଥ, ମୁଇଁ କହୁଛେ। ହେଁ। ପଚରାଇ ବସ। ମାମୁ, ବାବୁ। ହଁ। ତୁମର ବାପା ନା ପହଲା କହିଦିଅ କାଜେ। ନନ୍ଦ ରାଜା। ନନ୍ଦ ରାଜାର ବାପା ନା? ହେଲା, ସୁନନ୍ଦ। ସୁନନ୍ଦର ବାପା ନା? ବସୁନନ୍ଦ। ବସୁନନ୍ଦର ବାପା ନା? ସାନନ୍ଦ। ସାନନ୍ଦର ବାପା ନନ୍ଦ। ଧୀରନନ୍ଦ। ଧୀରନନ୍ଦ। ହେଲା ତ? ହେଲା ଗୋ ବାବୁ। ଏନ୍ତା ପ୍ରକାରେ ପାଞ୍ଚଟା ପୁରୁଷ ତ ମୁଇଁ ଯେତ୍କି ଜାନିଛେ, ହେତ୍କି କହିଲି ଧନ। ହେ, ହେ। ବାବରେ, ଇଟା କେନ୍ ଜାଗାରେ ଅଛେ ରେ ବାବୁ? କେନ୍ ଜାଗାରେ ଅଛେ? ଆଗୋ ଦୂତୀ, ଆଗୋ ରସ ବିନୋଦରେ ଦୂତୀ, ଆର୍ ଦେଖିବ ଟି ଯାଇ। ଆଗୋ ରସ ବିନୋଦରେ ଦୂତୀ, ଦେଖିବ ଟି ଯାଇ। ଆଗୋ ଅଚ୍ୟୁତ ଦାସଙ୍କର ଲେଖା ଆର ଅଛି ହୋ ତହିଁ। ବାବୁରେ, ତାହେଲେ ଆମକୁ ଦୁଇ ଦୁଇଟା ପଚରାଲେନ। ଯଦି ଆମର ଦୂତୀ ହେଇଥିଲେ ଏନ୍ତା କଥା ପଚରାଇଥିତେ କାଁ ଦିଲି? ଆଏଁ? ଆମର ଦୂତୀ ହେଇଥିଲେ ଏନ୍ତା କଥା ପଚରାଇଥିତେ କାଁ? ଲାଇନ ମାରୁଛ? ମନଟେ କଲେ ନା ତ। ଏ ବଟନ ବନ୍ଦ କରବୁ କାଁ ରେ? ଏ ଭାଇ। ମନ କଲେ ଫିର ଉଦିନିଆ ପଲାମି ବୁଆ ଧରିକିନି। ତୁଇ ଯଦି ଦୂତୀର ପ୍ରତି ତୋର ମନ ଅଛେ, ମୁଇଁ ଇନେ ଡାକିଦେମି ଆମର ମା ବହେନ ଯେତେ ବସିଛନ୍, ସକାଲେ ଭୁଜି ଭାତିଟେ ଦେମୁ, ହାତ ଉତା ଧରେଇ ଦେମୁ ଆର୍ ତିନୁ। ଆଗ ଉଦିନିଆ ପଲାସେ, ଫେରଲେ ଭୁଜି ଦେମୁ ନା ଆଗ। ମନ ନାଇଁ କରେ। ଇମାନେ ନାଇଁ ବୋଲୁଛନ୍ ଯେ। ଆର୍ ତୋରେ ହାଡ଼େ ନାଇଁ ଦେଖ, ଇଆଡ଼େ ଦେଖ। ମୋର୍ ଆଡ଼େ ଦେଖ। ହେଠାନେ ନା ମନ ଅଛେ। ଏ ଭାଇ, ତୁଇ ବନ୍ଦ, ତୁଇ ଜୁହାର କରୁଛୁ, ତୁଇ ହାଡ଼େ ଇଆଡ଼େ ନାଇଁ ଦେଖା, ତୁଇ କରବୁ। ତୁଇ ନାଇଁ ଦେଖ। ଏ, ପସ୍ତା ନାଇଁ ଛିରେ, ମୁଇଁ ଶୁନିକି ଦେମି। ଆମର ମନ ଅଛେ, ତୁମେ କେନ୍ତା ହେନ୍ତା କରସ? ତୁମର ମନ ଅଛେ, ରାଧା ଠାନେ ଯେ କେନ୍ତା ହଉଛେ? ଏଁ? ତୁଇ ଫୋନ ଥି ବିଜି ହଉଥା। ତୋର ଦୂତୀ ଦେଖ। କେନ୍ ଜାଗାରେ ଦେଖ, ଦେଖ। କାଣା? ସେମ୍ପୁ ଲଗା, ମୋର୍ ବାଲଟା ଉଡ଼ାବା ଲାଗି ସେମାନେ ପୁରା ପାଗଲ ହେଇଗଲେନ। ଆହା, ମୋର୍ ଉଦିଆ ଜନ। ସେମ୍ପୁ ଲଗାବା ଲାଗି ସବୁ ପାଗଲ ହେଇ ବସଲେନ ରେ ବାବୁରେ। ଟିକେ ନଗାମି ଭାଇ, ଜଷ୍ଟ। ଆମେ ସମ୍ବଲପୁରୀ କମ୍ ହେ, ହଁ, ଆମର ବିପିନ ଆଜ୍ଞାଙ୍କର ଡଣ୍, ଇଟା ଗୁଟେ ପାର୍ଟି ହେ। ବାକି ଆମେ ଟିକେ ପୁରାଣ ଶାସ୍ତ୍ର ଉପରେ ଆମର ଡଣ୍ ଆସି, ସମ୍ବଲପୁରୀ କମ୍ ହେ। ଇବା ସୁଟିଂ ଟିକେ କର ଦେଖିଲେ। ଏ ଦେ, ହଁ, ହଁ, ହଁ। ଏ ବା। ଏ ଦେ ରେ ଦିଲୀପ, ଇଟା ସେମ୍ପୁ ହେଲା। ଇଟା ସେମ୍ପୁ ଘିନବି, ଆରୁ ମୁଡ୍ ସଫା କରବି। Music, music, ready. Shampoo ଲଗା ବୁକୁଲ ବାଲେ, ଏ ତୋର ଗୁଲାପ ଫୁଲ। ଆଗୁଆ ବରୁଦିଆ ଗନ, ତମକୁ ଦେଖି ମନ ଛନ ଛନ, ଭୁଲି ଗନ, ଭୁଲି ଜନ, ଭୁଲି ଜନ। କାହାର କଥା ଏଟା କହୁଛେ ଜାଣିଛ କେଁ? କାହାର କଥା? ହେ ମୋର୍ ଭାଇନୁ ଯେନ୍ 20 ଟଙ୍କି ନାଇଁ ଆଣିଛ କେଁ? ହେ, ହେ। ହେଟା ଭୁଲି ଜନ, ହେ 20 ଟଙ୍କି ଧରି। ବା, କ୍ୟାଡ଼କେ ଗଲେ। ତୋର ଶ୍ୟାମ୍ପୁ ଲଗା ମୁକୁଲା ବାଲେ, ସତେ ଗୁଲାପ ଫୁଲ ଧନ, ସତେ। ହାୟ ତୋର ଶ୍ୟାମ୍ପୁ ଲଗା ମୁକୁଲା ବାଲେ, ହାୟ ତୋର ଗୁଲାପ ଫୁଲ, ଏ ଧନ ଗୁଲାପ ଫୁଲ। ମୋର୍ ମକର ଆସନ ଦେଇକିରି ବସାଲେ ପିଲା, ମତେ କେତେ ଔଷଧ ଲାଗୁଛେ ଗୋ। ଘର ଦ୍ୱାର ତ ଗଲି ଯାଉଛେ ଗୋ। ତାକର୍ ଘର ଦର ଦର ଗଲୁଛେ, ହେଥିର୍ ଲାଗି ପଲଙ୍କା ବସ ପକେଇଛନ୍। ଯେ ଉଲଗିଟେ କରମି। ହବ? ହେ? ହଁ, କରିଦେ। ୟା ମକର ଲୋ। କରୁଛେଁ। କାଁଟା? ମାମୁ, କରବି? ବା, କାଁ କରୁଛୁ ଖାଲି କରୁଛୁ? ହେଟା ଗୋ। ଏ ମକର, ହଁ। ଯେନ୍ତା ବି କରୁଛ, ଭଲସେ କର ନିଖା ଗୋ ମା। ଏ, ପେଟି ଲଗେଇ ଦେ। ବୁଆ, ହେଟା କେତେ ଲଗାମି ବୁଆ? ଦେଖୁଛ? ମା, କାଁ ହଉଛ ଗୋ ତୁମେ? ପେଟି ଲଗା। ପେଟି ଲଗା ବୋଲୁଛ, ପିଠି ଲଗାଲେ ଫିର୍ ନାଇଁ ବୋଲୁଛ ଯେ। ହେଟା ନାଇଁ ହୁଏ। ମା, କେନ୍ତା ସେ ହେବା? ଏ ମା, ପଛାଡୁ। ପଛାଡୁ? ହଁ। ଉଲଗିଟେ ହଉଛେ ଲୋ ମକର। ଏ ମକର, ଭଲେ ଥ, ଭଲସେ ଥ। ଆର୍ ସବୁଦିନ ଏନ୍ତା ଧାଙ୍ଗଡ଼ି ବାଗିର୍ ଛନକି ଛନକି ଉଧିଲି ଉଧିଲି ଛିତକା କର, ଦିନେ କଲେ ନାଚୁଥ। ମାମୁ, ପୁରା ବଢ଼ିଆ କଇଲାନ ଦେଲେ ଗୋ ମତେ ମୋର ମକର। ପୁରା ଉତ୍କି ଉତ୍କି, ଉତ୍କି ଉତ୍କି ନାଚୁଛେ। ଛେ ମକର, କାଲେ ନାଇଁ କି ଯୋଗେ ନାଇଁ, କେନ୍ତା କରି ଆଜି ହଠାତ୍ ଆମର ଘରେ ବୁଲୁଛେ? ମା, ତୁମେ ହେଟାକେ ଚିନ୍ତା କରୁଛ, ଧକ୍ ଧକ୍ କରୁଛ। କିଛି ନାଇଁ, ମୋର୍ ମକରକେ କେତେ ଦିନ ନାଇଁ ଦେଖବାର ବୋଇଲି, ଆର୍ ଯାଏସି ମୋର୍ ମକର ଆଡ଼େ ବୁଲି ବୁଲା କରି ଆଇମି ବୋଲି ନା ଗୋ ମାମୁ। ସତେ? ତୁମେ ନାଇଁ ସୋର୍ କରସ କାଏଁ ନା? ସୋର୍ କରୁଥିଲେ ଯେ ଦୁଇ ଦିନ ହେଲାନ ପାସରି ଦେଲେନ ରେଖା ଗୋ ମାମୁ। ମା, ଦୁଇ ଦିନ ହେଲା ପାସରି ଦେଲେନ? ମୁଇଁ କେନ୍ତା ସୋର୍ କରିକି ଆଇଛେ ଦେଖୁଛ? ଏ ମକର, ତମର ଖାଲି ଗୋଡ଼ରୁ ବେଗେ ତକ ମନେ ପଡୁଛେ। ଆର୍ ଚେହେରାଟା ସୋର୍ ନାଇଁ ହେଉଥାଇ। ଆଜି ବନେ କରି ଦେଖିନି। ଆର୍ ସଜନୀ ରେ ସଜନୀ, ତମେ ମୋର୍ ମୁଡ଼ଖୁଚା ଖିରପିନି। ମାରିନେ, ମାରିନେ। ଏ ମକର। ଆର୍ ସଜନୀ ରେ ସଜନୀ, ତମେ ମୋର୍ ମୁଡ଼ଖୁଚା ଖିରପିନି। ଆଗୋ ମାମୁ, ତାକର୍ ମୁଡ଼ର୍ ଖିରପିନି ବୋଲି ମତେ ଭାବି ଦେଲେ ଦେଖ ତ। ଆର୍ ଦେଖଲା ବେଲୁ ସୋର୍ ପଡୁଛେ, ତମକୁ ଦେଖଲା ବେଲୁ ସୋର୍ ପଡୁଛେ ସେ ଯମୁନା ଘାଟର ପାନି ରେ, ଯମୁନା ଘାଟର ପାନି। ଉଧଲି ଉଧଲି ଗାଧୁତି ନା, ହେଟା ସୋର୍ କରୁଛେ। ଯାଉଛ? ଏ ମକର, ଏ ମକର, କେନ୍ତା ସକାଲ ପାଇଲେ ରାତି 4 ବଜେ ଉଠିକରି ଗାଧି ଯାଉଥିନା। ହେ। ହେଟା ମତେ ବଡ଼ା ସୁର ଲାଗୁଛି। ଏକଲା ହେଲେ ଯିବା, ମୁଇଁ ଡରୁଛେ ନାଇଁ ଯିବା 4 ବଜେ। ମତେ ବି ଏବେ ଥଣ୍ଡା ଥଣ୍ଡା ଲାଗୁଛେ ନି କାଁ ଗୋ। ଆର୍ ସଜନୀ ରେ ସଜନୀ, ତମେ ମୋର ମୁଡ଼ଖୁଚା ଖିରପିନି। ସଜନୀ ଲୋ ସଜନୀ, ତମେ ମୋର ମୁଡ଼ଖୁଚା ଖିରପିନି। ଛେ ମକର, ହେଲାନ, ହେଲାନ। ସତ୍ କରି କୁହ ଭାଇ, କାଣା ନାକି ଯୋଗ ନାଇଁ, କାହିଁ ଆସିଛ ବୋଲୁଛେ? ମାମୁ, କହିଦେବି କାଁ? କହିଦେ ପୁତ। ମୋର ମକର ହୁରକୁଟେ ଧକ୍ ଧକ୍ କରୁଛେ କାଁ ବୋଲଛେ। କହିଦେ, କହିଦେ। ଯେ ତୁମର ସେମାନେ? କେନ୍ ମାନେ? ତୁମର ନନୀକେ ଟିକେ ମୁଇଁ ବଡ଼ା ଡରା ଡରସି ଭାଇ। ଏ, ଆମ ନନୀ ଆଜି ଶୁଇ ପଡ଼ିଛନ୍ ଦେଖା ଗୋ ମାମୁ। ଶୁଇ ପଡ଼ିଛନ୍? ଓଏ। ମୁଇଁ କହିଲେ ନାଇଁ ଶୁନନ୍? ମାମୁ, ଶୁନବେ ବୋଲେ ଟିକେ ଡବଡ଼ାବେ କି ନି, ଆମର ଟିକେ ନାଇଁ ରାସି ପଡ଼ବା। 3 ବଜେ ଶୁଇଛନ୍, ଏହାଦେ 4:30 ହେଲାନ। ହଁ। କେନ୍ତା ଶୁଆଟେ ଶୁଇଥିବେ ଭାବୁଛ? ମୋର ଗୁଟେ ବୋଲି ଗେହ୍ଲି ନନ୍ଦ, ହଁ, ହଁ। ସୁନ୍ଦରୀ ନନ୍ଦ, ତମେ ନାଇଁ ଉଠନେ କା ଗୋ ମାମୁ? ନାଇଁ ଉଠେ? ଉଠିଲେ ହେଲେ କେନେ କାମ ଧନ୍ଦା କରସନ୍ ଯେ? ହେ, ତୁମର ବାର ଅଣ୍ଡାକେ ଟିକେ ଆସ ତେନେ। ହଏ। ଦଦା, ଶୁନୁ ତ। କହିଦେବା ନାଇଁ କା, ଦୁଇ ଜଣ ଯାଇଥିନା କାଏଁ? ହେ। ହେ, ନେମା ନା। କୃଷ୍ଣ ନିକେ ନେମା ନା। ଯେ ମକର ଲୋ। ବକଲି ଲୋ। ତୋକୁ ଆମେ ନେମୁ ନା। ଯେ ମକର ଲୋ। ଆଗ ଦୂତୀ କ୍ୟାଁ ବୋଇଲେ ଶୁନଲ ସହି। ଆର୍ ଗୁପତ କଥା ଏ କହିବି ମୁଇଁ, କହିବି ମୁଇଁ, କହିବି ମୁଇଁ। କଥା, ହେନ୍ତା ହେଲେ ମତେ ଲୁକି କରି କୁହ ଭାଇ। ଭଲ୍ କିଏ ଶୁନଲେ ମତେ ବଡ଼ା ଡର ଲାଗ୍ସି। କାଣା? ନାଇଁ ବୁଝିଲି। ମତେ ବେଶିଛନ୍ତି ନନ୍ଦ ନନ୍ଦନ, ମତେ ବେଶିଛନ୍ତି ନନ୍ଦ ନନ୍ଦନ। ତୁମ ଠାରେ ତାଙ୍କର ବଲିଛି ମନ ଲୋ ସତ ପୁରୁଷରେ। ହେ। ମା, ହେ ଟିକେ ପିଲା ଫେର୍ କାଁ ବୋଲୁଛନ୍? ହେ, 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 କଲିଆ ପିଚ, ହେ ଟିକେ ପିଲା, ହେ ବୁଢ଼ୀ ପିଲା, ହେ ମୁଟୁ ପିଲା ତୁମ ଲାଗି ପାଗଲ ହେଇଗଲେନ। ଦେଖୁଛ ଗୋ ମା। ନାଇଁ, ନାଇଁ, ତମେ କଥା କହୁଛ କି କଥା ନି କହୁଛ ବୋଲୁଛ? ଏଟା କଥା କହୁଛେ, ଯେନ୍ଟା ପିଲା କହୁଛନ୍ ଆମେ ସେଟା କହୁଛେ। ମୁଇଁ ତମର କଥାକେ କିଛି ନାଇଁ ବୁଝବାର୍, ମତେ ଟିକେ ଅଏନ୍ କରି ବୁଝା। ଇ ମୋର୍ ଭାଇକେ ପଚର। ହେମାନେ ତ ବଡ଼େ ନାଇଁ ବୁଝୁଥିଲେ। ପିଲାକେ ମୁଇଁ ଯେତେ ବୁଝାଲି ନାଇଁ ପଏଲେ। ନା କି ନାଇଁ ଭାଇ? ଇମାନେ ଯାଇଥିଲେ? ଇମାନେ ବି ଯାଇଥିଲେ ସାଙ୍ଗେ। ହେ ପିଲା ଲେଞ୍ଚକେ ଧରିଥିବେ ଇମାନେ, ନାଇଁ କାଁ? ଆନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ମକର ଲୋ ରାଧିକେ। ମକର ପୂର୍ବ ଭାଗ୍ୟ ତୋର ଥିଲା ଲୋ ରାଧିକେ। ଇମା ରାଧିକା ବଇଲେ ବୈକି ହେଲୁ। ଏ ପାପ ଚରିତ୍ର କାହୁଁ ଶିଖିଲୁ? ହଉଛେ। ଶ୍ରୀକୃଷ୍ଣ ଅଟନ୍ତି ମନେ ଭଣଜା। ଅଟନ୍ତି ମନେ ଭଣଜା। ତାଙ୍କ ନାମେ କହୁନ ପଇଲ ଯେ ଆରବି ଟୋପି ଦୁଜାରି। ଆ ନ ଜାଣି କାଲିଆ କହିଥିବେ ଅବା। ଆ ନ ଜାଣି ସେ ପିଲା ମକର କହିଥିବେ ଅବା। ସଜନୀ ଲୋ, ମନେ ନା କରୁ ବିଚାର। ତୁମର ଦଦା ଲେନ ହେନ୍ତା ହଉଛେ। ତୁମର ଲେନ ମାଡ଼ ଖାଉଛେ, ହଉଛେ। ଯେହେତୁ ମୋର୍ ମର୍କନ ଆସିଛେ ଆର୍ ନିଶ୍ଚୟ କେନ୍ ଦୁଃଖର ସୁଖର ଭଲ ମନ୍ଦ କହିବେ ରେ ବୋଲୁଛେ। ଆର୍ ସିଧା ବାରଣ୍ଡାରୁ ନେଇକରି କାକର ବି ପଡଲାନ ବୋଲିକରି ସିଧା ମୋର୍ ଗର୍ଜ ଯେନ୍ତେ ପଲଙ୍କରେ ବସୁଛେ। ହେରେ ବହୁ ଟୁରି କାଁ ବୋଲୁଛନ୍ ଜାନିଛ ଗୋ ମାମୁ? ସେ ନନ୍ଦ ଘରର ପିଲା, ହେ ଟିକେ ପିଲା, ସେ ରଜ ପିଲା ପରେ ମତେ ଭଲ ପାଉଛନ୍ ଯେ ବହୁ ଟୁରି ଆଇଛନ୍ କହି। ମାମୁ, ଲାଡ଼େ କେନ୍ କଥାରେ ପଡ଼ିଥିଲେ, ମୁଇଁ ମୋର୍ ରାଧା ମାଇକେ ଭଲ ପାଏସି ବୋଲେ କହିଦେଇଥିବେ। ଇ ବୁଢ଼ିଆ ନନା ତମର ବୁଦ୍ଧି ସୁଦ୍ଧି ନାଇଁ ନା? ମୁଇଁ ତମକୁ କାଇଁ କଥାଟା କହିଲି? ନା, ନା, ମୁଇଁ କାଇଁ କଥାଟା କହିଲି? କାଁ ବୋଇଲ? ହେଁ? ତୁମର ଭଞ୍ଜା କହିଛନ୍, ଆର୍ ସେ ପିଲାକେ ଜର ହଉଛେ, ଆର୍ ମୋର୍ ମାଇର୍ ହାତୁ ଯଦି ମୁଇଁ ସେ କ୍ଷୀର୍ ଟିକେ, ଦହି ଟିକେ, ମହି ଟିକେ, ଆର୍ ଭାତ ଦୁଇ ପିଲା ଖାଇଲେ ମତେ ଶାନ୍ତି ଲାଗ୍ସି। ତମେ ହେନ୍ତା ବୋଇଲ। ମା, କାଇଁ କଥା କହିଲି? ଦାଦା, କାଇଁ କଥା କହିଲି ଗୋ ମୁଇଁ? ମାମୁ ଗୋ, ଚାଲ, ପିଲା କହିଛନ୍ ବୋଲୁଛନ୍। ମନଟା ଥିବା କେନ୍ତା ଗୁଲଗୁଲା ହେଇଗଲା। ମୋର୍ ଛାତି ପୁରା ଦୁଇ ଖଣ୍ଡ ହେଇଗଲା ଶୁନି କରି। ମା, ଦୁଇ ଖଣ୍ଡ ହେଇଗଲା? ମାମୁ, ଇନେ କେନେ ଟେଲର ଟୁଲର ମିଲବେ କାଏଁ ଗୋ? ସିଲେଇ ନେବା, ଦୁଇ ଖଣ୍ଡ ହେଇଗଲା। ଏନ୍ତା କଥା କହେବାର ଫେର୍ ଭୁର୍ତା ବାଟା କହି ନାଇଁ ପାର। ଏ କାଏ କଥା? ତମେ ଯେନ୍ତା ଗୁଟେ ବିବାହିତା ନାରୀ, ହଁ। ଠିକ୍ ମୁଇଁ ବି ହେନ୍ତା ଗୁଟେ ବିବାହିତା ନାରୀ। ହଏଲୋ। ଏ ଗପପୁରା ଯଦି କଥା ଜାନବି, କାଁ ବୋଲବେ ଦେଖରି, କାଁ ବୋଲବେ? ସେ ରାଧା ତାର୍ ନିଜର ଭଞ୍ଜାକେ ଭଲ ପାଉଛେ ବୋଲବେ। ହେ ଗପପୁରେ ମୋର୍ ମାନ ମହତ ଇଜ୍ଜତ ଆର୍ ରହେବା କାଁ ବୋଲୁଛେ। ବିଷ ଖାଇକରି ଆର ଦିନ ମରିଯିମି ନାଇଁ କାଁ ଗୋ ମାମୁ? ଆର୍ ରାଧା ହେ ବୁଢ଼ାଟା କନେ ରହିଛେ, ଯେବେ ଦେଖିଲେ ସେ ଗଗଷ୍ଟର, ଯେବେ ଦେଖିଲେ ସେ କ୍ୱାର୍ଟରରେ ଯେନ୍ ବୋଲଛନ୍, ହେଟା କେନ୍ତା ନାଇଁ ଲାଗବା? ନାଇଁ, ନାଇଁ, ତମେ ମୋର୍ ଅପନେକେ ଭଲ ଭୁଲା ପାଇଛ। ଏନ୍ତା ବୁଢ଼ାଟା, ଗନି ରେ ବି ମୁଡ଼ୁ ସେ ମୁଡ଼କେ ଦେଖ ତ କେନ୍ତା ଜୁଆନ ଜୁଆନ ଭେଣ୍ଡିଆ। ମାମୁ ଗୋ, ଇମାନେ ଫସିଥିବେ, ନାହେଲେ କାହିଁ ବୁଢ଼ା ବୁଢ଼ା ହେତି। ଏ ବୁଢ଼ାନେ କାହିଁ ସବୁଦିନେ ରହେବ, ଭେଣ୍ଡିଆନେ ରହେବ, ଏସ୍ କରବ ବୋଲି ତମକୁ ନେଇ ଆଇଛେ। ଯଦି ଏତେ ଗୁଲଗୁଲା ଲାଗୁଛେ, ରହି ନାଇଁ ଗଲ? ମୁଇଁ ତ ରହିଲି ଯେ ରହିଲି ଯେ 4.5 ବର୍ଷ ନା ଗୋ ମାମୁ। ହେ ମକର। ଆର୍ ଯା ଯା ରେ ଦୂତୀ କହୁନି ରେ, ଇ ମୁହେଁ ତୋର ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଏ ମୋର୍ କପଟି ଦୂତୀ ଲୋ ତୁଇ ଜାଣିବୁ କାହିଁ। ପହଲେ ଉଠଲେ ବସଲେ ସବୁ ପଡୁଛେ। ଏ ମକର, ଏନ୍ତା କଥା ଭଲ୍ ନୁହେଁସେ। ହେନ୍ତାଟା ଭଲ୍। ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ, ମୁହେଁ ତୋର ସରମ ନାଇଁ। ପର ପିରତି କେଡ଼େ ଅନୀତି। ମୋର୍ ମାମୁ ଗୋ, କେଡ଼େ ତୁଡ଼େ ମେକଅପ୍ ପାଉଡର ଲଗେଇଛନ୍ ଦେଖ। ଯାହା ଲଗେଇଥିଲି ଯେନ୍ ଟିକେ ରଚେ। ପୁରା ଇଥିର୍ ଲାଗି, ନାଇଁ ନା, ତମେ ଇଥିର୍ ଲାଗି ଏନ୍ତା ହଉଛ କାଁ ବୋଲୁଛେ? ଟିକେ ରଚେ, ଯାହା ଲଗେଇଥିଲି ସବୁ ଚିପି ଚିପି ର, ଚିପି ଚିପି। ଏ ମକର, ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ, ମୁହେଁ ତୋର ସରମ ନାଇଁ। ପର ପିରତି କେଡ଼େ ଅନୀତି ମୋର୍ କପଟି, ଏ ମୋର୍ ଲମ୍ପଟି ଦୂତୀ ଲୋ ତୁଇ ଜାଣିବୁ କାହିଁ। ଇ ଗାଲ ଦୁହିନେ ଯଦି ବିଧା ଦେମି ନାଇଁ ଜାନବାର୍। ହେନ୍ତା ହଉଛ, ଭିତରେ ମନ କେତେ ଥିବା ଜାନିଛ? ନା ଗୋ ମାମୁ? ମାମୁ। ଅରପଟି କୁଟକୁଟି ଆର୍ ଭିତରେ ଭିତରେ ଚୁଟଚୁଟି ବୋଲୁଛେ। ଏ ମକର। ହେ ପିଲାକେ ଯଦି ତମକୁ ଏତେ ପସନ୍ଦ ଲାଗୁଛେ, ହଁ। ହେନ୍ତା ଥିବି ତମର ବୟସ ବି ଢଲି ଆଇଲାନ। ଭାଲା ଆର୍ କିଏ ପସନ୍ଦ କରବେ ନାଇଁ କରବେ, ଇଟା ନ ମଉକା ଛାଡ଼ ନାଇଁ ଦେଖ। ହେ ପିଲା ତୁମର ଏକ୍ସପାୟରି ଡେଟ୍ ଗଲେ ନ ବୁଢ଼ୀ ହେଲେ ନ। କୋନେ କଥା ଶିଖାଲା ଭଲିଆ ଲାଗୁଥିବା କି ନି? ହେ ପିଲା ଶିଖେଇଛନ୍। ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ, ମୁହେଁ ତୋର ସରମ ନାଇଁ। ପର ପିରତି କେଡ଼େ ଅନୀତି ମୋର୍ କପଟି, ହେ ମୋର୍ ଲମ୍ପଟି ଦୂତୀ ଲୋ ତୁଇ ଜାଣିବୁ କାହିଁ। ଏ ମକର, ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଯହିଁ ଜୀବ ହେବ ଅଶୁଭ ଲୋ ହୁଏ ଅଳ୍ପ ଆୟୁଷ। ଆଗୋ ମାମୁ, ହେନ୍ତା ମାଇଝି ଯଦି ଯାହିଁ ଯିବା, ତାହାକେ ଦେଖିକିରି ଗଲେ ପୁରା ଶୁଭ ଅଛେ। ସେଟା ସିଓର ସେ କାମଟା ହେବା ହେଲା। ମୁଇଁ ହେନ୍ତା ନାଇଁ, ନାଇଁ। ଦେଖିକିରି ଯିବ ତ। ମତେ ଯେତେ ମାଠିବୁ ମାଠ, ଆର୍ ମୁଇଁ ସେହି ଦର ପୁରା କାଠ। ତମକେ ବୁଝାମି ଯାହା, ଆର୍ ଦୁଇ ବିଧା ଦେଇକରି ବଟାମି ତାହା। ଇ ଟିକେ ରଚବେ ନାଇଁ ଥୁଇ ଦିଅ। ବର୍ଛା ଉଡେଇ ଦେବ। ଇଥି ଲାଗି ଇନା କରୁଛ ତ ତମେ। ଦେଖୁଛ କେନ୍ତା କରୁଛ? ଆର୍ ଯେତେ ପିଲାଟା ବାଜବା। ଯେତେ ଯାହାରେ ବି ନିଜର ପତି ଛୋଟା ହଉ, କେପା ହଉ, କଣା ହଉ, କି କଲିଆ ବି ହେଇଥାଉ, ତାହାକେ ପରେ ହାତ ଧରିକରି ବିହା ହେଇଛ। ଯେ କାମ କବାର କିଛି ନାଇଁ ହେଇଥିବାର, ହାତ ଧରିକରି ଗୁଡ଼ ରେଡ଼ିକରି ମାରିକରି ବିହା ହେଲେ କାଁ ଲାଭ? ନାଇଁ, ନାଇଁ, ତମେ ପହିଲାରୁ ଜାନିଛ କି ନାଇଁ, ଯଦି କାମ କବାର ନାଇଁ କରବାର? ଆମେ ହେନ୍ତା ପହିଲାରେ ନାଇଁ ଜାନିଥିନୁ ନା ଗୋ ମାମୁ। ବନେଟା ଜାନିଥିଲ। ତମକୁ ଛୁଆ ପିଲା ନାଇଁ ହେଲେ ବୋଲି ଜାନନୁ ଯେ ଏନ୍ତାଟା। ଏ ମକର, ଏନ୍ତା କଥାବାର୍ତ୍ତା ନାଇଁ କହ। ଇ ଝରବାହାଲିର ଯେତ୍କି ନାରୀମାନେ ଅଛନ୍, ଠେଙ୍ଗା ମେଲା ଧରିକରି ଦବଡ଼ାବେ ତମକୁ। ଆଗୋ ମା ମାନେ, ମୁଇଁ ଇଟା ସତ୍ କଥା କହୁଛେ କି ନାଇଁ ଗୋ? ଏକା ସାଙ୍ଗେ ବିହା ହେଇଥିଲୁ, ମତେ ପରେ ଦୁଇଟା ପିଲା ହେଲାନ, ଇ ବାଞ୍ଝେ ହେଇକି ରହିଛେ। କାଁ କରମି ମୋର୍ କରମ? ଭେଡ଼ିଆ ପିଲା ଟିକେ ତାର ଛୁଆ ପିଲା ପାଇବ ବୋଲୁଛେ। ଏ ମକର, କାଁ କରମି, ମୋର୍ ଭାଗ୍ୟ ନାଇଁ ନ। ମୋର୍ କରମଟା ଫଟା। ତା ବୋଲି ତମେ ମତେ ଇ ଲୋକର ହାତେ ହିନସ୍ତା କର। ବୁଢ଼ାନେ ଯେତେ ଦିନ ଥିବ କେଭେ ଛୁଆ ପିଲା ନାଇଁ ହୁଏ। ଆମର ଭଗବାନ ନିକେ ଚାଲେ ଦେଖ ମହାପୁରୁଷ ଛୁଆ ପାଇବ। ଆର୍ ପର, ଏ ମକର, ଇଆଡ଼କେ ଆସ କହେମି। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ସେ ଯହିଁ ଜୀବ ହେବ ଅଶୁଭ ଲୋ ହୁଏ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନ ରେ ଗୃହେ ତ ରହେ ନାଇଁ। ଆର୍ ପର ପିରତି କେଡ଼େ ଅନୀତି ମୋର୍ କପଟି, ହେ ମୋର୍ ଲମ୍ପଟି, ହେ ମୋର୍ ରୂପାରୀ ଦୂତୀ ଲୋ ତୁଇ ଜାଣିଲୁ କାହିଁ? ତୁମେ ଟିକେ ନାଇଁ ଧର ତ। ଏ ମକର, ହେଲାର, ହେଲାର। ଏନ୍ତାଟା ଭଲ୍ ନୁହେଁ ସେ ଭାଇ। ଆର୍ ତମେ ମତେ ବିଲକୁଲ ଏନ୍ତା କଥା ନାଇଁ କୁହ, ନାଇଁ କାકો ମାମୁ। ମହାନ ମୁସ୍କିଲ କରିଦେମି, ନା ହେଲେ ଦେଖ କହି ଦଉଛେ। ଖୋ, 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 କାଁ କରବ, କାଁ କରବ? କାଣା, କାଣା? କାଁ କରବ ତୁମେ? କାଣା କରମି? ହେ ମୋର୍ ପତି ଯେନ୍ କେନ୍ଦୁ ବାଡ଼ି ଥୁଇଛନ୍, ହାତରେ ଦବଡ଼େ ଦବଡ଼େ ପିଟିମି। ଏ ମା, ହେ ତୁମ ନନୀ ଗଲା ମତେ ହେନ୍ତା କରସନ୍ କାଏଁ ସେ? ଇ ମା, ଆମ ନନୀ ଉଠିଲେ ନ ବାଗି ଲାଗୁଛି। ବା ତୁମ ନନୀ ବଞ୍ଚିଛନ୍ ଭାଇ? ଏ, ମୁଇଁ ଶୋଇ ପଡ଼ିଛନ୍ କାଁ କରି ଜାନୁଥିଲି। ଇହାଦେ ଯଦି ଦେଖିବେ ମତେ କେତେ ନାମ ଦାବ ଦେଲେ ଜାନିଛ? ଗାଲି ଦେସନ୍। କେତେ ଦେବେ ଇହାଦେ ଇ ଅନ୍ଧାର ରାତି ଫେର୍ ଦେଖିକରି। ଏ ମକର। ଏ ମକର। ତମରଟା ତମେ ବୁଝ ଭାଇ, ଯାହା ହେଲାନ ହେଲାନ। ଆର୍ ମତେ ଏନ୍ତା ହିନସ୍ତା ଅପମାନ ନାଇଁ କରନ। ଯେନ୍ ପଟେ ଆସିଛ, ହେ ବାଟେ ବାଟେ ଯାଅ। ନାହେଲେ ଗୁଟେ କାମ କର। ଆମର ନନୀ ଆସୁନ୍ ଆସୁନ୍, ଆମର ବାରି ପଟେ ଲୁକି ଦେଇଥିବ ଝିଅ। ଯେ ସୀତା। ତମେ ତ ଜାନିଛ, ଛୁଆ ଦିନୁ ତମର ଆର୍ ତାକର ତାଲି ନା କଟେ। ଆର୍ ତମକୁ ଆର୍ ମତେ ଦେଖିଲେ ଆର୍ ଭାଷା ବୋଲି ଭାଷା କାଁ ବୋଲୁଛେ। କହିବେ? କାନୁ ରକତ ବାହାରି ପଡବା। ସେ ତୁମ ନନୀ ନାଇଁ ଜାନବାର ଆଗରୁ ଚାଲ ପଲେଇଥିମା। ଏ, ତମେ ଯାଅ, ଆମର ବାରି ପଟେ ଲୁକି ଦେଇଥିବ। ମୁଇଁ ଗାଧି ଯାଇଥିଲି ବୋଲମି ନାଇଁ କା? ହେନ୍ତା କହିଦେବ। ଇ ମା, ହେନ୍ତା ବୋଇଲେ ମତେ ବେଶୀ ହୁଡ଼ବେ। ଏ, ସତେ? କାଁ ବୋଲମି, ମୁଇଁ ତୁଲସୀ ଚଉରାରେ ପାନ୍ ଦଉଥିଲି ବୋଲମି। ହେ, ବାରିଆଡ଼େ ମୁଇଁ ହେନ୍ତା ନାଇଁ। ମାରୁଥିଲି ବୋଲବ। ଏ ମକର। ମୁଇଁ କାଁ ବୋଲମି ଜାନିଛ? କାଁ ବୋଲବ? କୁକୁର ପଟେ ପଶି ଆଇଥିଲା ବୋଲମି। ହେନ୍ତା? ଆର୍ ମଲି ଫୁଲ ଫୁଲ କେନ୍ତା ବାସୁଛେ ବୋଲେ କାଁ ବୋଲବ? କାଁ ବୋଲମି? ପରଫ୍ୟୁମ ମାରିଥିଲି ବୋଲବ। ନାଇଁ, ନାଇଁ। ହେଟା ଯେନ୍ ରାତିରେ ଯେନ୍ ଶୋଇଥିଲି ଶାଢ଼ୀ ପିନ୍ଧି କରି, ହେଟା ପାଲଟି ଦେନି ଆର୍ ଦୁସରାଟା ଗୁଟେ ଲଗେଇଛେଁ ବୋଲମି। ହେନ୍ତା ବୋଲବ? ହେ, ତାହେଲେ ମୁଇଁ ଲୁକି ଦଉଛେଁ ଭାଇ। ହଏ। ଯେ ଦେଖ ତ, ଇତି ଟିକେ ଲୁକେଇ ଦେବ କାଁ ହେଲେ ତୁମ? ଇ ନା ହେଲା କାମ କାଁ କରି ସବୁବେଳେ କରସ ବୋଲୁଛ। ଆର୍ କେ ବୋଲେ ଦେଖିଦେବେ, ଇଥି ଲୁକି। ନାଇଁ ଯେ ଇନେ, ହେ ମୋର୍ ଦେଇ ଦିଅ ଗୋ ତମ ଟାୱଲ ଟିକେ। ଦେଇ ଦେଇଥ ତମ ଟାୱଲ ଟିକେ। ଆ? କାଁ ହେବା ଧରି କରି ଗଲେ ହେଲେ ସୋର କରୁଥିବେ। କେ ଜାନିଛେ, ଯ, ଯ, ଯ।